ଆଜ୍ ପଢ଼ମା ଅବଜେକ୍ଟିଭ୍ସ ଅଫ ବିଜନେସ୍। ଅବଜେକ୍ଟିଭ୍ସ ମାନେ ବୁଝଛ? ପର୍ପସ୍। ତମର ଲାଇଫ ଥି ଗୁଟେ ପର୍ପସ୍ ଅଛେ କି ନ? କି କିଛି ତ ବନବାର ଅଛେ, କିଛି ନି ବନଲେ ତ ଭ୍ଲଗର ବନବାର ଅଛେ। ପର୍ପସ୍ ନେଇ କରି ଜନ୍ମିଛ କି ନି ଜନ୍ମି? କି ବିନା ପର୍ପସଲେସ୍? ହେଁ? ତ ବିଜନେସ୍ ର ପର୍ପସ୍ ଅଛେ। ପର୍ପସ୍ ମାନେ କିଛି ଗୁଟେ ଉଦ୍ଦେଶ୍ୟ ଅଛେ, ସେଥିଲାଗି ଆମେ ବିଜନେସ୍ କରସାଁ। ତ କାଏଁଟା ସେ ପର୍ପସ୍ ହେ, ହେଟା ଶିଖମା ଆଏଜ୍, ବୁଝି ହେଲା? ତ ଆମର ବିଜନେସ୍ ର ଚାରଟା ପର୍ପସ୍ ଅଛେ। କେତେଟା ପର୍ପସ୍ ଅଛେ? ଫାର୍ଷ୍ଟ ହେଲା ଇକୋନୋମିକ ପର୍ପସ୍, या फिर ଇକୋନୋମିକ ନିଡ୍ କହିପାର, ସୋସିଆଲ ନିଡ୍, ଇଣ୍ଡିଭିଜୁଆଲ ନିଡ୍ ଆଉ ନ୍ୟାସନାଲ ନିଡ୍, या फिर ପର୍ପସ୍ କହେଲେ ବି ଚଲବା, ଯେ ଆଣା କହେବ, ନିଡ୍ ପର୍ପସ୍ ଗୁଟେ କଥା ହେ। ତ ଫାର୍ଷ୍ଟ ଦେଖମା କାଣା? ଇକୋନୋମିକ ପର୍ପସ୍ या फिर ଇକୋନୋମିକ ଅବଜେକ୍ଟିଭ या फिर ଇକୋନୋମିକ ନିଡ୍ କହେଲେ ବି ଚଲବା, ବୁଝି ହେଲା? ତ ଇକୋନୋମିକ ପର୍ପସ୍, ଇକୋନୋମିକ ନିଡ୍ या फिर ଇକୋନୋମିକ ଅବଜେକ୍ଟିଭ କାହାକେ କହେସନ୍? ତ ଇକୋନୋମିକ ଅବଜେକ୍ଟିଭ ମାନେ କାଣା? କମ୍ପାନୀ ନିଜର ବାରେ ଥି ଭାବବାରଟାକେ କହେସନ୍ ଇକୋନୋମିକ ଅବଜେକ୍ଟିଭ। ନିଜର ବାରେ ଥି ଭାବମା ମାନେ କାଣା? କମ୍ପାନୀ କେନ୍ତା ଗ୍ରୋ କରବା, ବୁଝି ହେଲା? କମ୍ପାନୀ କେନ୍ତା ପ୍ରଫିଟ କମାବା, ମାର୍କେଟ ଥି କେନ୍ତା हमर ବିଜନେସ କେ ବଢ଼ାମା, ବିଜନେସ ଥି ଭଲ୍ ଭଲ୍ ଫିଚର୍ସ ଡାଲମା, ବୁଝି ହେଲା? ଇ ସବୁ କାମ କରବାଟେ କହେସନ୍ କାଣା? ଇକୋନୋମିକ ନିଡ୍ या फिर ଇକୋନୋମିକ ଅବଜେକ୍ଟିଭ। ତାର ମାନେ ଯଦି ମୁଟାମୁଟି କହେବ ବୋଲେ କମ୍ପାନୀ ନିଜର ବାରେ ଥି ଭାବବାରଟାକେ କହେସନ୍ ହିଁ ଇକୋନୋମିକ ଅବଜେକ୍ଟିଭ। ପହଲା ନିଜେ ନିଜର ପେଟ ଭରବ ନା ବୋ, ତାପରେ ତମର ପେଟ ଭରଲେ ଅଲଗା ଲୋକକେ କାହାକେ ଗୁଟେ ଦେବ କି? ତମେ ଭୁଖେ ମରୁଥିବ, ଅଲଗା ଲୋକକେ ଦେବ, ହେନ୍ତା ତ ନୁହଁ ନା। ତମେ ତ ମା ନୁହଁ ନା। ସ୍ୱାର୍ଥୀ ଦୁନିଆ ହେ କି ନୁହେଁ? ପହଲା ନିଜର ପେଟ ଭରବ, ନିଜେ ପହଲା ସକ୍ସେସ ହେବ, ତାରପରେ କିଛି ଦାନ ଦକ୍ଷିଣା କରବ। ତ ଇକୋନୋମିକ ନିଡ୍ ଥି କାଁ କରସି କମ୍ପାନୀ? ନିଜର କମ୍ପାନୀର ବେହତର କେନ୍ତା ହେବା, କମ୍ପାନୀ କେନ୍ତା ବେଟର କରବା, ସେ ତାର ଉପରେ ଧ୍ୟାନ ଦେସି, ବୁଝି ହେଲା? ତ ଇକୋନୋମିକ ନିଡ୍ ର ଫାର୍ଷ୍ଟ ଅବଜେକ୍ଟିଭ ଅଛେ ପ୍ରଫିଟ ଆର୍ନିଂ। ଫାର୍ଷ୍ଟ ଅବଜେକ୍ଟିଭ କାଣା ଅଛେ? Profit earning. ପ୍ରଫିଟ କମାବାର ପ୍ରାଇମେରୀ ଅବଜେକ୍ଟିଭ ହେ କାହାର? କମ୍ପାନୀର, ବୁଝି ହେଲା? ତାରପରେ ନେକ୍ସଟ ହେ ସର୍ଭାଇଭଲ। କାଣା? ସର୍ଭାଇଭଲ। ସର୍ଭାଇଭଲ ମତଲବ କାଣା? ବଞ୍ଚି କରି ରହେବାରଟା, ମାର୍କେଟ ଥି ଟିକି କରି ରହେବାରଟା କହେସନ୍ ସର୍ଭାଇଭଲ। ବୁଝି ହେଲା? କି ହମକେ ମାରୁଛେ କେଁ? ଦୁସରା କମ୍ପାନୀ ଆସିକରି ଚଟକନି ଦେଇକରି ଭାଗି ଦଉଛେ କେଁ? ନି ଦେବାର। ସର୍ଭାଇଭଲ ମାନେ କାଣା? ଇଆଡ଼େ ଶୁନ, ମାର୍କେଟ ଥି ବହୁତ ସାରା କମ୍ପିଟିସନ ଅଛି, ବୁଝିଲ? ତମର ଏକଲାର ପ୍ରଡକ୍ଟ ଖାଲି ନ, 100ଟା ପ୍ରଡକ୍ଟ ଅଛି ତମର ବାଗିର। ତ ସେ 100ଟା ପ୍ରଡକ୍ଟ ଥି କେନ୍ତା ତମେ କମ୍ପିଟ କରି କରି ଆଗଦି ବଢ଼ବ, ସେଟା କହେସନ୍ ସର୍ଭାଇଭଲ। ଦୁକାନ ଖୁଲୁନ୍ ସାର୍ ତମର ବିକ୍ରି ହେସି କେଁ ଜୋରଦାର? ନି ହୁଏ। ତମକେ ପହଲା 6 ମାସ ବର୍ଷେ ଲାଗ୍ସି ମାର୍କେଟ ଥି ଜାଗା ବନାବାର ଲାଗି। ଆର୍ ଯେନ୍ 6 ମାସ ବର୍ଷେ ଜାଗା ବନାବାର ଲାଗି ଟାଇମ ଲାଗ୍ସି, ହେ ଟାଇମ କେ କହେସନ୍ ସର୍ଭାଇଭଲ ପିରିୟଡ। କାଁ କହେସନ୍? ହେ ଟାଇମ ଥି ତମକେ କାଣା କରି ଲାଗବା? ଟିକି ଲାଗବା ମାର୍କେଟ ଥି। କମ୍ପିଟିଟର ମାନେ ତମର ପ୍ରଡକ୍ଟ, ତାକର ମାର୍କେଟ ପହଲାନୁ ଜମେଇ ପକେଇଛନ୍, ତମକେ ସେ ମାର୍କେଟ କେ ଜମେଇ ଲାଗବା। ତ ହେ ଟାଇମ ପିରିୟଡ କେ କହେସନ୍ କାଣା? Survival period. ପ୍ରଫିଟ କମାମା, କେନ୍ତା ମାର୍କେଟ ଥି ଟିକମା, ସେ ଜିନିଷଟା ଧ୍ୟାନ ଦେମା। ବୁଝି ହେଲା? ଯେନ୍ତା କି ଇନେ ନାସ୍ତା ଦୁକାନ ଚାର ପାଞ୍ଚଟା ଅଛେ, ମୁଇଁ ଗୁଟେ ମୋର୍ ନାସ୍ତା ଦୁକାନ ଖୁଲବି। ଅଲରେଡି ତମେ ଖାଇ ଯାଉଛ ଚାର ପାଞ୍ଚଟା ଦୁକାନ, ନୂଆ ଦୁକାନ ଖୁଲଲେ କାଁ ହେସି ନା, ଗୁଟେ ଝିଝକଟେ ହେସି, ଭାଲ୍ କେନ୍ତା ବନୁଥିବା କେନ୍ତା ନି, 20 ଟଙ୍କାରେ ଖାଇମୁ ସିଙ୍ଗଡ଼ା ବରା, ଭଲ୍ ନି ଲାଗଲେ ପଇସା ୱେଷ୍ଟ ହେ, ହେ କି ନୁହେଁ? ତ ବାକି ଗୁରା ଯେତେ ସେଲ୍ କରୁଛନ୍, ମୋର୍ ହେତ୍କି ସେଲ୍ ନି ହେବାର୍, କାଏଁ କି ମୋର୍ ନୂଆ ଦୁକାନ ହେ। ସେଥିର୍ଲାଗି ମତେ କାଁ କଲେ ହେବା, 6 ମାସଟେ ମତେ ଇନେ ଟିକି ଲାଗ୍ବା। ଗୁଟେ ଗୁଟେ କଷ୍ଟମର ଆଇବେ, ଖାଇବେ, ମୋର୍ ଖାନା ବଢ଼ିଆ ଲାଗ୍ବା। ଗୁଟେ କଷ୍ଟମର ପାଞ୍ଚଟା କଷ୍ଟମର କେ କହେବା, ଧୀରେ ଧୀରେ ପାଞ୍ଚଟା କଷ୍ଟମର ଆଇବେ। ବୁଝି ହେଲା? ପ୍ରଫିଟ କମାମା, କାଁ କର୍ମା? ସର୍ଭାଇଭ କର୍ମା। ବୁଝିପାରଲ? ଯେତେବେଲେ ତକ୍ ଆମେ ହମର୍ ମାର୍କେଟ ଥି ଜାଗା ନି ବନାମା, ହେତ୍କି ବେଲେ ତକ୍ ହମକେ ସର୍ଭାଇଭଲ କରି ଲାଗ୍ବା या फिर ଷ୍ଟ୍ରଗଲ କରି ଲାଗ୍ବା। ତାପରେ ନେକ୍ସଟ ହେ ଗ୍ରୋଥ। ମାନେ କାଣା? ହମର୍ କମ୍ପାନୀ କେ କେନ୍ତା ଆଗଦି ବଢ଼ାମା, ସେଟା ଚେଷ୍ଟା କର୍ମା, या फिर ହମର୍ ବିଜନେସ କେ କେନ୍ତା ଆଗଦି ବଢ଼ାମା, ସେଟା ଚେଷ୍ଟା କର୍ମା। ଯେନ୍ତା କି ଏଖେନ୍ ମୋର୍ ଦିନ ଭର ଥି ସପୋଜ 10,000 ଟଙ୍କା ସେଲ୍ କରୁଛେଁ, ତ ମୁଇଁ ଆର ବର୍ଷ ଚାହେଁବି ଦିନ ଭର ଥି ମୋର୍ 20,000 ଟଙ୍କା ସେଲ୍ ହେବାର କଥା। ଇ ବର୍ଷ ମୋର୍ ପ୍ରଫିଟ୍ 50 ଲାଖ ହେଲା। ଆର ବର୍ଷ ମୁଇଁ ଚାହେଁବି ମୋର୍ ପ୍ରଫିଟ୍ 75 ଲାଖ ହଉ, ତାର ବର୍ଷ ଚାହେଁବି 1 କରୋଡ଼ ହଉ। ତ ଇଟା କହେସନ୍ ଗ୍ରୋଥ୍। କାଁ କହେସନ୍? ଗ୍ରୋଥ୍ ନି ହେଲେ କାଁ ଅସୁବିଧା ଅଛେ? ଫିକ୍ସ ପଇସା କମାଲେ କାଁ ଅସୁବିଧା ଅଛେ ଆର୍ ଗ୍ରୋଥ୍ ନି ହେଲେ କାଁ ଅସୁବିଧା ଅଛେ? ଦେଖ, ସାଲାରୀ ବି ତ ବଢ଼ସି ନା। ସପୋଜ ମୁଇଁ ଗୁଟେ ଏମ୍ପ୍ଲୟି ଆଏ, ମୋର୍ 50,000 ସାଲାରୀ ଅଛେ, 2-3 ବରଷ, 4 ବରଷ ଏତ୍କି ଟଙ୍କା ପାଏବି, ତାରପରେ 5 ବରଷ ବାଦ କେତେ? 75 ପାଏବି। କାଁ ଯେ ସାଲାରୀ ବଢ଼ଲା? ସରକାର ତ 50,000 ଦଉଥିଲା ବେଲେ ବି ମୁଇଁ ଖୁସ୍ ଥିଲି, 75 ଦେଲା ବେଲେ ବି ବେଶୀ ଖୁସ୍ ହେଲି, ତ କାଁ ଯେ 25,000 ଏକ୍ସଟ୍ରା ଦେଲା? ବାବୁ, ଦରଦାମ ବି ତ ବଢ଼ୁଛେ ନା। ଆଘ 700 ଟଙ୍କା ଗ୍ୟାସ୍ ଥିଲା, ଏଖେନ୍ 1000 ଟଙ୍କା ହେଇଯାଇଛେ। ହଁ କି ନାଇଁ? ଆଘ ଟ୍ୟୁସନ ଫି 200-300 ଥି ଆମେ ପଢ଼ିଛୁଁ, ଏଖେନ୍ 1000 ଟଙ୍କା ହେଇଗଲାନ। ତ ହେତେ ନି କମାବ ବୋଇଲେ ତମର ଯେନ୍ ମହଙ୍ଗାଇ ବଢ଼ୁଛେ, ଦାମ ବଢ଼ୁଛେ, କେନ୍ତା ତମେ ଚଲି ପାରବ? ବୁଝିହେଲା? କମ୍ପାନୀର ଗ୍ରୋଥ୍ ନି ହେବା, ହର ବର୍ଷ 50 ଲାଖ, 50 ଲାଖ କମାବ ବୋଇଲେ କମ୍ପାନୀର ଗ୍ରୋଥ୍ ହେବା କେଁ? ନି ହୁଏ। ଇ ବର୍ଷ 50 ଲାଖ କମାଲ, ଆର ବର୍ଷ 1 କରୋଡ଼ କମେଇ ଲାଗ୍ବା ତମକେ। କାଏଁ କି କମ୍ପାନୀ ଥି ମେଟେରିଆଲ ସବୁ ଘିନି ଲାଗ୍ବା, ମେଟେରିଆଲ ବି ତ ପ୍ରାଇସ୍ ବଢ଼ୁଛେ ନା। ତ ଗ୍ରୋଥ୍ କରାବାର କମ୍ପାନୀକେ ବହୁତ ଜରୁରୀ ଆଏ। ବୁଝିହେଲା? ତାରପରେ ନେକ୍ସଟ, ଇଟା ତ ସବୁନୁ ଇମ୍ପୋର୍ଟାଣ୍ଟ ଯେନ୍ ପଏଣ୍ଟ ଲେଖାଲି, ଆଏ କି ନୁହେଁ? ଗୁଟେ କମ୍ପାନୀର ଉନ୍ନତି କେନ୍ତା ହେବା, ଗ୍ରୋଥ୍ କେତେବେଲେ ହେସି? ଯେତ୍କି ବେଲେ ସେ କମ୍ପାନୀଟା କ୍ୱାଲିଟି ସାମାନ ବିକସି। ଆଏ କି ନୁହେଁ ବୋ? ଯେତେବେଲେ ମୁଇଁ କ୍ୱାଲିଟି ସାମାନ ବିକବି, ସେତ୍କି ବେଲେ ମୋର୍ କମ୍ପାନୀର କାଁ ହେବା? ଗ୍ରୋଥ୍ ହେବା। ବୁଝିପାରଲ? ଇ ଜିନିଷଟା, ଇ ପଏଣ୍ଟଟା ତମେ ଆଘନୁ ଜାନଛ କି ବତାଲି ବେଲେ ଜାନଲ? ଆଘନୁ ଜାନଛ। ଏଖେନ୍ ମୋର୍ ନାସ୍ତା ଦୁକାନ ଅଛେ, ମାନି ପକ। ମୁଇଁ ଭଲ୍ ମାନେ ନାସ୍ତା ବନାବି, ପୁରା ମସ୍ତ ଲାଗୁଥିବା, ଟେଷ୍ଟି, ବେଲେ କାନ ମୋର୍ ରହେବା, ଖାଲି ଦିଖୁଥିବା ସୁନ୍ଦର, ବେଲେ ମୋର୍ ବିଜନେସ୍ ଚଲବା। ତମେ ଗୁଟେ ପ୍ରଡକ୍ଟଟେ ଘିନଲ, ୟୁଜ୍ କରଲ, ଭଲ୍ ଲାଗଲା ବେଲେ କାଁ କହେସ? 50ଟା ଲୋକକେ କହେସ, "ଇ ପ୍ରଡକ୍ଟ ବଢ଼ିଆ ଅଛେ ବୋ, ଇଟା ଘିନବୁ ନେକ୍ସଟ ଟାଇମ୍", କହେସ କି ନି କହ? ଆର୍ ଖରାପ ଲାଗଲେ, "ନି ଘିନବୁ ବେ ହେ ସାମାନ, ହେନ୍ତାନୁ ସାମାନ ଘିନଲି ତ ପୁରା ଖରାପ ବାହାରଲା, ନି ଘିନବୁ" ବେଲେ ସେ ଆଉ ଜନକେ କହେବା, ଆଉ ଜନେ ଆଉ ଜନକେ କହେବା, ତାପରେ ସରଲା କଥା। ତ ହମକେ ଯଦି ମାର୍କେଟ ଥି ଜିଇବାର ଅଛେ, ଲଙ୍ଗ ଟର୍ମ ଜିଇବାର ଅଛେ, ମାର୍କେଟ ଥି ରାଜ କରବାର ଅଛେ, ହମର ବିଜନେସର ଦବଦବା ବନାବାର ଅଛେ, ବେଲେ କାଁ କରି ଲାଗ୍ବା ହମକେ? ଭଲ୍ ସାମାନ ବନେଇ ଲାଗ୍ବା। ବୁଝିହେଲା? ଆଉ ଭଲ୍ ସାମାନ କମ୍ ଦାମ ଥି ବନାବ, ଆଉ ଠିକ୍ ଠାକ୍ ରେଟ୍ ଥି ବିକବ, ତମର କମ୍ପିଟିଟରର ଆଖେ ପାଖେ ବିକବ, ବେଲେ ଯାକେ ଟିକି ପାରବ। ବୁଝିହେଲା? ନେକ୍ସଟ ହେଲା କ୍ରିଏଟିଂ ମାର୍କେଟ। ନେକ୍ସଟ କାଣା ହେଲା? Creating market. ତାର ମାନେ କାଣା? ହମେ ହମର ଜାଗା ବନାମା ମାର୍କେଟ ଥି। ଜାଗା ବନାମା ମାନେ ବସବାର ଲାଗି ଜାଗା ବନାବ କେଁ? ଥକା ଲାଗୁଛେ, ଟିକେ ବସେଁ କହେବା କେଁ? ବିଜନେସଟା ରହ, ବେଶୀ ସିଆଡ଼େ ଗଲି। ହେନ୍ତା ମୋର୍ ଇନେ ସପୋଜ ଇଟା ବିଜନେସ୍ ହେ, କୋଚିଂ ସେଣ୍ଟରଟା ବିଜନେସ୍ ହେ କି ନି? ରହ ଟିକେ, ବେଶୀ ଦିନ ସିଆଡ଼େ ଗଲି ନ, ଟିକେ ବସବି କହେବା କେଁ? ବସକି ଯିବା, ହେନ୍ତା ନି। ଜାଗା ବନାବା ମାନେ କାଣା? ତମର ପ୍ରଡକ୍ଟର ଦବଦବା ବନାବ। ଠିକ୍ ଅଛେ? କେନ୍ତା ତମର ପ୍ରଡକ୍ଟ ସବୁ ବିକ୍ରି ହେବା, ତମର ପ୍ରଡକ୍ଟ ଲାଗି କଷ୍ଟମର କେନ୍ତା ପାଗଲ ହଉଥିବେ, ସେଥିର୍ ଲାଗି କାଣା ବନାବ? ଦବଦବା ବନାବ। ସୁନ୍ଦରଗଡ଼େ ତମର ପ୍ରଡକ୍ଟ ଚଲଲା, ଚେଷ୍ଟା କରବ ଝାରସୁଗୁଡ଼ାନେ ମୋର୍ ପ୍ରଡକ୍ଟ କେନ୍ତା ଚଲବା, ସେଥିର୍ ଲାଗି ଚେଷ୍ଟା କରବ। ରାଉରକେଲାର ଲୋକ୍ ମୋର୍ ପ୍ରଡକ୍ଟକେ କେନ୍ତା ପସନ୍ଦ କରବେ, ସେଟା ଚେଷ୍ଟା କରବ। ଓଡ଼ିଶା ସାରାର ଲୋକ୍ କେନ୍ତା ପସନ୍ଦ କରବେ, ସେଟା ଚେଷ୍ଟା କରବ। ଓଡ଼ିଶା ସାରା ପସନ୍ଦ କଲେ, ତାପରେ ଓଡ଼ିଶାନୁ ବାହାର ପସନ୍ଦ କରବ, ତାପରେ ଇଣ୍ଡିଆ ସାରା ଛାଁବାର ଲାଗି ଚାହେଁବ। ବୁଝିହେଲା? ବୁଝିଲ? କ୍ରିଏଟିଂ ମାର୍କେଟ ମାନେ କାଣା? ହମର ପ୍ରଡକ୍ଟକେ ଏତ୍କି ବେହତରିନ ବନାମା ଯେ ସୁନ୍ଦରଗଡ଼ ମାର୍କେଟ ନି, ସବୁଆଡ଼େ ହମର ପ୍ରଡକ୍ଟ ଚଲବାର କଥା। ତ ଟେକ୍ନୋଲୋଜିକାଲ ଇମ୍ପ୍ରୁଭମେଣ୍ଟ ନେକ୍ସଟ ପଏଣ୍ଟ ହେ। ଟେକ୍ନୋଲୋଜିକାଲ ଇମ୍ପ୍ରୁଭମେଣ୍ଟ ମାନେ କାଣା? ହମର ପ୍ରଡକ୍ଟ ଥି ନୂଆ ନୂଆ ଫିଚର୍ସ, ନୂଆ ନୂଆ ବଦଲାବ ଆନମା, ବେଲେ ଯାକିରି ହେ ପ୍ରଡକ୍ଟଟା ହମର ମାର୍କେଟ ଥି ଚଲବା। ହେ କି ନୁହେ? ସଭେ କାଣା ଚାହେଁସନ୍? ନୂଆଟା ଚାହେଁସନ୍। ଚାହେଁସ କି ନି ଚାହଁ ବୋ? କାଣା ନୂଆଟା ଚାହେଁସ? ନୂଆ ଫିଚର୍ସ ଚାହେଁସ କି ନି ଚାହଁ? ମୋବାଇଲ ଥି ଯେନ୍ ଫିଚର୍ସ ଅଛେ, ଆଉ ଟିକେ ଭଲ୍ ଫିଚର୍ସ ଥିତା। ହେଁ? ମନ୍ ଥି ମୋର୍ ମୋବାଇଲଟା ଚଲୁଥିଲା, ଲାଗ୍ସି କି ନି ଲାଗ୍ସି? ଘାଁ ଘାଁ, ଘାଁ ଘାଁ ଏନ୍ତା ଛିଁବାର କରବାର୍ ଲାଗି ହଦରା ଲାଗ୍ସି। ଆଉ ଘାଁ ଘାଁ କାଁ ମନ୍ ଲାଗ୍ସି? ତମେ ଜାଡ଼ ମାସେ ମେନ୍ କରି, ମୋର୍ ମନ୍ ଥି ଲାଇଟ୍ଟା ବନ୍ଦ ହେଇଯିତା ବେଲେ, ସୁଇଚ୍ ସୁଚା ଅଫ୍ କରି ନି ଲାଗତା, ଏନ୍ତା ମନ୍ ଲାଗ୍ସି କି ନି ଲାଗେ? ବହୁତ ସାରା ମନ୍ ଥିସି। ତ ମାର୍କେଟ ଥି କଷ୍ଟମର ଯେନ୍ ଡିମାଣ୍ଡ କରୁଛେ, ହମର ପ୍ରଡକ୍ଟ ଥି ସେ ଡିମାଣ୍ଡ ଯଦି ଦେଇଦେଲା, ସେ ଫିଚର୍ସ ଯଦି ଦେଇଦେଲା, ସରି, ବୁଝଲ? ମାନେ ମାର୍କେଟ ଥି କଷ୍ଟମର ଯେନ୍ ଡିମାଣ୍ଡ କରୁଛେ, ହମର ପ୍ରଡକ୍ଟ ଥି ସେ ଫିଚର୍ସ ଦେଇଦେଲା ବେଲେ ଆମେ ମାର୍କେଟର ରଜା ଆଏ କି ନୁହେଁ? ଯେନ୍ତା କି ଏକ୍ସାମ୍ପଲ ଦଉଛେଁ, ପହଲା କାଣା ଚଲୁଥିଲା ନା ସେ ଡାବରର ଦନ୍ତମଞ୍ଜନ ଚଲୁଥିଲା। କରିଛ ଡାବରର ଦନ୍ତମଞ୍ଜନ? ଗୁଟେ ଏଡ଼େଟେ ଡବା ଥିଲା, ସେଥି ପାଉଡର ଟାଇପର ଥିଲା, ଏନ୍ତା କରନ୍, କାଠି ଥି ଏନ୍ତା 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 ଘସନ୍। କରିଛ ଏସବୁ? ଆମର ବେଲେ ଥିଲା। ତ ଲୋକ୍ ଗୁରା ହେଟା ବହୁତ ଜଲେ, ବୁଝି ହେଲା? ଆର୍ ହେଥି ଝାଙ୍କ ବି ନି ବାହାରେ, ମାନେ ବ୍ରଶ କରି ବି ନି ଲାଗେ, ବଢ଼ିଆ ଜିନିଷ ଥିଲା। ତ କାଁ ହେଲା, ଡାବର ସେ ଜିନିଷ କେ ଦେଖଲା ଆଉ କାଁ କରଲା, ଇମ୍ପ୍ରୁଭମେଣ୍ଟ କରି କରି ପେଷ୍ଟ ବନେଇଦେଲା ଡାବର ରେଡ୍, ଯେନ୍ଟା କି କରସନ୍ ଏଖନ, ତମେ ବି କରୁଥିବ। ବୁଝି ହେଲା? ତାରପରେ ଧୀରେ ଧୀରେ କାଁ ହଉଛେ, ଡାବର ଦେଖୁଛେ ପିଲା ଟୁକେଲ ବେଶୀ କଥାବାର୍ତ୍ତା ହଉଛନ୍ ଏଥର, ସେ କାଁ କାଁ ଫିଚର୍ସ ଡାଲି ଦେଲା, ହାଇ ହା ହୁଆ କରଲେ ବିହା ବରୁ ହେଇଯାଉଛନ୍ ଏଥର, ଟୁକେଲ ପଲେଇ ଆବାକୁଛି, ହେନ୍ତା ଫିଚର୍ସ ଡାଲୁଛନ୍ କି ନି ଡାଲବା? କ୍ଲୋଜ୍ ଅପ୍ ଡାବର ଗୁରା, ହେଁ? ଫ୍ରେଶନେସ୍ କ୍ରିମ୍, କାଁ କାଁଟା ଡାଲି ଦଉଛନ୍ ଯେ କିଏ ଜାନେ, ହାଇ ପାରବ କି ମୁହୁଁ ଖୁଲବ କି ଟୁକେଲ ଗୁଟେ ଇମ୍ପ୍ରେସ ହେଇକରି ପଲେଇ ଆଇବା ୟା ଫିର ପିଲା ଗୁଟେ, ହେନ୍ତା ହଉଛେ କି ନି ହେବା? ତାରପରେ ମୋବାଇଲ ଥି ବହୁତ ସାରା ଫିଚର୍ସ ଡାଲି ଦେଇଛେ। ପହଲା କାଣା ଥିଲା? କିପ୍ୟାଡ ମୋବାଇଲ ଥିଲା। ଆଘ ତ ସେ ପୁରାନା ଜମାନା ବାଲା ମୋବାଇଲ ଦେଖଛ ତ, ସେ ଏନ୍ତା ଏନ୍ତା କରି କରି ଗୋଲ ଗୁଟେ ଥାଏ, ଏନ୍ତା ଏନ୍ତା ଘୁମେଇ ଘୁମେଇ ଏନ୍ତା ଏନ୍ତା ହେଲୋ କହେସନ୍, ବୁଢ଼ା ବାଗିର ମୋବାଇଲ। ଧୀରେ ଧୀରେ ଏଡ଼େ ଏଡ଼େ ଫୋନ ଆଏଲା, ସ୍କ୍ରିନ୍ ଟଚ୍ ଆଏଲା, ଫିଙ୍ଗରପ୍ରିଣ୍ଟ ଦେଲା, ତାପରେ ଫେସ୍ ଲକ୍ ଦେଇଦେଲା ନ, କାଁ କାଣା ବାହାରୁଛେ। ତ ଆମେ ହମର ପ୍ରଡକ୍ଟ ଥି ଟେକ୍ନୋଲୋଜିକାଲ ଇମ୍ପ୍ରୁଭମେଣ୍ଟ କର୍ମା ବେଲେ ଆମେ ମାର୍କେଟର ରଜା ଆଉଁ। ବୁଝି ହେଲା? ବୁଝଲ କି ନି ବୁଝଲ? ଯେନ୍ ଟାଇମ୍ ଥି ସେ ଯେନ୍ ଡିମାଣ୍ଡ ଚଲୁଛେ, ସେଟାକେ ଚୁପଚାପ ନେଇକରି ପ୍ରଡକ୍ଟ ଥି ଥୁଇ ଦିଅ। ହେଲ ରଜା, ଆଉ କାଁଟା ଦରକାର? କଷ୍ଟମର ଖୁଶ ବେଲେ ତମେ ତ ରଜା ହିଁ ହୋ ନା। କଷ୍ଟମର ତମର ପ୍ରଡକ୍ଟ ପସନ୍ଦ କରୁଛେ, ନୂଆ ନୂଆ ଫିଚର୍ସ ଦଉଛ ବେଲେ ଆଉ କାଁଟା ଦରକାର? ବିକ୍ରି ଅଟୋମେଟିକଲି ହେବା, ଭଗବାନ ବି ଅଟକାଲେ ବି ଭଗବାନ ଅଟକେଇ ନି ପାରନ୍। ହେ କି ନୁହେଁ? ଇନୋଭେସନ ମାନେ ନୂଆ ନୂଆ ପ୍ରଡକ୍ଟ ମାନେ ଫେର୍ ଫିଚର୍ସ ଏଡ୍ କର୍ମା, ହେଇଟା ଦୁଇଟା ସମାନ ଏ। ଆଉ H ହେଲା optimum utilization of resources। Optimum utilization of resources ତାର ମାନେ କାଣା ଦେଖ, ହାମର ନେ ଯେନ୍ଟା ଅଛେ ନା, ସେ ଜିନିଷ କେ ୟୁଜ୍ କରି କରି ଆମେ କେନ୍ତା ଆଗଦି ବଢ଼ମା, ସେଟା ଚେଷ୍ଟା କର୍ମା। ଆଉ ଇଟା ଯେନ୍ ଆମେ ବିଜନେସ୍ ଷ୍ଟଡିଜ୍ ମୁଇଁ ପଢ଼ଉଛେଁ ୟା ଫିର୍ ତମେ ପଢ଼ଉଛ, ଇ ବିଜନେସ୍ ଷ୍ଟଡିଜଟା ଖାଲି ବିଜନେସ୍ ଲାଗି ଆପ୍ଲିକେବୁଲ୍ ନୁହେଁ ବୋ, ତମର ଜୀବନ ଥି ବି ଆପ୍ଲିକେବୁଲ୍ କରି ପାରବ ଏଟା। ବୁଝି ହେଲା? ଖାଲି ବିଜନେସ୍ କଲେ ଆପ୍ଲିକେବୁଲ୍ ନୁହେଁ। ତମର ନେ ଯେନ୍ ସାଧନ ଅଛେ, ସଂସାଧନ ଅଛେ, ସେଟା କେନ୍ତା ୟୁଜ୍ କରି କରି ଆଗଦି ବଢ଼ବ, ସେଟା ଧ୍ୟାନ ଦେବାର କଥା, ନା କି ପରହର କି ଅଲଗା ଲୋକକେ ଦେଖବାର କଥା, ତାର ନେ ଇଟା ଅଛେ, ମୋର ନେ ନିନ। ଶୁନଛ କି ନି ଶୁନ ନ୍ୟୁଜ୍? ଅଟୋ ବାଲାର ପିଲା, ତାର ଘରେ ଲାଇଟ୍ ନି ଥିଲା, ଆଉ ସେ ମଗରମଚ୍ଛର ପିଠି ଥି ବସିକରି ଯାଇକରି IAS OAS ପାଇଲା। ଶୁନଛ କି ନି ଶୁନବାର? ହେନ୍ତା ହେନ୍ତା ନ୍ୟୁଜ୍ ବାହାରଛେ କି ନି ବାହାରେ? ଦେଖ, କହେସନ୍ ନା, necessity is the mother of invention। ଯେତେବେଲେ ଲୋକର ନେ ଗରିବୀ ଥିସି ୟା ଫିର୍ ଜରୁରତ ଥିସି, ସେ କାଁ କରସି? ସେ ତାକେ ଆଗଦି, ମାନେ ସେଟାକେ ପାର କରି ଆଗଦି ବଢ଼ବାର୍ ଲାଗି ଚେଷ୍ଟା କରସି। କମ୍ପାନୀ ନେ ବହୁତ ସାରା ପଇସା ଅଛେ, ବିଜନେସ୍, ତାହା ବୋଲି କାଣା ଆମେ ୱେଷ୍ଟ କରୁଥିମା କେଁ? ଯେତେ ପଇସା ଅଛେ ସେଟାକେ ଭଲ୍ ସେ ୟୁଜ୍ କର୍ମା, ଯେତେ ଲୋକମାନେ ଅଛନ୍ ତାକର୍ ମାନେ ଇଣ୍ଟେଲିଜେଣ୍ଟ କେ ଭଲ୍ ସେ ୟୁଜ୍ କରିକି ଆମେ ବେହତର ବନବାର୍ ଲାଗି ଚେଷ୍ଟା କର୍ମା। ତାର ମାନେ ସେଟା ଆମର କମ୍ପାନୀ ଥି ଯାଏଁ ଯାଏଁ ଜିନିଷ ଅଛେ ସେଟାକେ ଭଲ୍ ସେ ୟୁଜ୍ କର୍ମା, ଅପ୍ଟିମମ୍ ୟୁଟିଲାଇଜେସନ୍, ମାନେ ପୁରା ଭଲ୍ ସେ ୟୁଜ୍ କରି କରି ଆମର କମ୍ପାନୀ କେ ଆଗଦି ନେବାଟା। ବୁଝଲ କି ନି ବୁଝଲ? ଦୂରୁ ସୁନ୍ଦର ଦିଖସି ମୋର ଅକ୍ଷର, ବାକି ଚିହ୍ନି ନି ପାର ସତ୍ କହେଲେ। ମାନେ ଆଚ୍ଛା ତ ଆଚ୍ଛା ଲୋକ୍ ଚିହ୍ନି ନି ପାରେ ମୋର ଅକ୍ଷର କେ। ତାରପରେ ନେକ୍ସଟ ଅବଜେକ୍ଟିଭ ହେଲା ବିଜନେସ ର ଅବଜେକ୍ଟିଭ ୟା ଫିର୍ ପର୍ପସ ବି କହିପାର, ସୋସିଆଲ ଅବଜେକ୍ଟିଭ। ସୋସିଆଲ ଅବଜେକ୍ଟିଭ ୟା ଫିର୍ ସୋସିଆଲ ପର୍ପସ କାଣା ଆଏ ଶୁନ। ଲେଖ, ଆରାମ ସେ ଲେଖ, ଚିନ୍ତା ନି କର। ଲେଖବାର୍ ଲାଗି ବହିରଟା ହିଁ ଲେଖଉଛେ, ଅଲଗା କିଛି ଲେଖବାର୍ ନି, ଖାଲି ବୁଝାବାର୍ କାମ ଏ। ବୁଝିଲା? ହେଡିଙ୍ଗ ଗୁରା ବହିରଟା ଲେଖଉଛେ, ଯେନ୍ ଯେନ୍ଟା ଦରକାର ସେଟା ଲେଖଉଛେ, ଯେନ୍ଟା ଦରକାର ନୁହଁ ସେଟା ଲେଖାବାର୍ ନି, ହେଲା। ସୋସାଇଟି ବାରେ ଥି ଭାବବାଟେ କହେସନ୍ ସୋସିଆଲ ଅବଜେକ୍ଟିଭ। ଏଖେନ୍ ନିଜର ସବୁ ଜିନିଷ ସବୁ କରି ସାରିଦେଲା, ପ୍ରଫିଟ କମଉଛାଁ ଜୋରଦାର, ଗ୍ରୋଥ ହଉଛେ କମ୍ପାନୀର ଜୋରଦାର, ଏଖେନ୍ ଆମେ ସୋସାଇଟି ବାରେ ଥି ଭାବମା। ସୋସାଇଟି ବାରେ ଥି ଭାବମା ମାନେ କାଣା? ଯେନ୍ ଏରିଆ ଥି ଆମେ हमर ବିଜନେସ ସେଟ୍ କରିଛାଁ, ସେ ଏରିଆର ଟିକେ ବି ଡେଭଲପ କରବାର हमर କର୍ତ୍ତବ୍ୟ ଆଏ। ନିହାତି ଚଲଲା କାଁ ଏଖେନ୍ ଫେନ୍ଟା? ବୁଝିହେଲା? ଯେନ୍ତା କି ଦେଖ, ଆମର ଦର୍ଲିପାଲି NTPC, Darlipali ଜାଣିଛ ତ? ଦର୍ଲିପାଲି ଜାନଛ କି ଜାନିବେ ତମେ ଏରା? NTPC ଅଛି, ହଁ? ତ ଦର୍ଲିପାଲିର NTPC କାଁ କରିଛେ? ସୁନ୍ଦରଗଡ଼ ଗୁଟେ ମେଡିକାଲ କଲେଜ ବନେଇଛେ। ସେ ଦର୍ଲିପାଲି ନୁ ପ୍ରଫିଟ କମାଲା, ସୁନ୍ଦରଗଡ଼ କିଛି ଗୁଟେ ଭଲ୍ କାମଟେ କରିଦେଇଛେ। ତ ସୋସିଆଲ ଅବଜେକ୍ଟିଭ କାଣା ଏ? କମ୍ପାନୀ ସୋସାଇଟି ବାରେ ଥି ଟିକେ ଭାବବାଟା କସନ୍। ସୋସିଆଲ ଅବଜେକ୍ଟିଭ, ଆମେ ସୁନ୍ଦରଗଡ଼, ସପୋଜ ମୁଇଁ ସୁନ୍ଦରଗଡ଼ ନେ ରହିକରି ମୋର୍ କମ୍ପାନୀ ଡାଲିଛେଁ, ସୁନ୍ଦରଗଡ଼ର ମାଏଟ୍ ପବନ ଲୋକମାନକେ ୟୁଜ୍ କରିକରି ମୁଇଁ ପ୍ରଫିଟ କମଉଛେଁ, ଆଉ ସୁନ୍ଦରଗଡ଼ର ଟିକେ ଡେଭଲପ କଲେ ମୋର୍ କାଁ ହେଇଯିବା? ଲାଖ ଲାଖ ଟଙ୍କା ପ୍ରଫିଟ କମଉଛେଁ, ଟିକେ ଦେଇଦେଲି ସୁନ୍ଦରଗଡ଼କେ। ତ ସୋସିଆଲ ଅବଜେକ୍ଟିଭ ଥି କମ୍ପାନୀ କାଁ କରସି? Production of quality goods. Production of quality goods ତାର ମାନେ କାଣା? ଯେନ୍ ଏରିଆ ଥି ରହୁଛାଁ, ୟା ଫିର୍ ସୋସିଆଲ ଅବଜେକ୍ଟିଭ ଇଟା କି ଭଲ୍ ସାମାନ ଆମେ ସୋସାଇଟିକେ ଦେମା। କେଁ ସାମାନ ଦେମା? ଭଲ୍ ସାମାନ। ଯେନ୍ ସାମାନ ସୋସାଇଟି ୟୁଜ୍ କରି କରି ଭଲ୍ ସାଟିସ୍ଫାଏ ହଉଥିବା। ଡୁପ୍ଲିକେଟ ସାମାନ ସୋସାଇଟିକେ ବିକଲେ ଫେର୍ ଆମର କମ୍ପାନୀ ବି ବୁଡ଼ି ଯିବା। ବୁଝି ହେଲା କି ନି ହେଲା? ବିନା ମିଲାବଟ, ବିନା ଝୋଲ ଝାଲ ବାଲା ସାମାନ ସୋସାଇଟିକେ ବିକମା। ତାରପରେ ଆମେ ଯେନ୍ ଏରିଆ ଥି ରହୁଛାଁ, ସେନର୍ ଯୁବା ଗୁରାକେ, ସେନର୍ ଲୋକ୍ ଗୁରାକେ, ଲୋକ୍ ମାନେ ସେନେ ୱାଇଫ କହି ଦଉଛେଁ, ଲୋକ୍ ମାନେ ସେନେ ଲେଡିଜ ଗୁରାକେ ବି ଏମ୍ପ୍ଲୟମେଣ୍ଟ ଦେମା। କାଣା କର୍ମା ବେଲେ ଯାଇକି ସେନର୍ ଗ୍ରୋଥ ହେବା। ଯେନ୍ତା କି ଗୁଟେ କମ୍ପାନୀଟେ ଆସି ବେଲେ 50ଟା ଘରର ଚୁଇଲ୍ ଜଲସି। ଚୁଇଲ୍ ଜଲସି ମାନେ କାଣା? ମାନେ ତାକର୍ ନେ ମାଚିସ୍ ନ କେଁ, ମାନେ ରୋଜଗାର ମିଲସି। ଚୁଇଲ୍ ଜଲସି ମାନେ ମାଚିସ୍ ତାକର୍ ଘରେ ଅଛି। ଲୋକ୍ ଗୁଟେ କାମ କରବା ହେଲେ, ଆର୍ନିଂ କରବା ହେଲେ ଭଲ୍ ବେହତର ଜିନ୍ଦଗି ଜିଇବା କି ନି ଜିଏ? ଏଖେନ୍ ମୁଇଁ ସୁନ୍ଦରଗଡ଼େ ମୋର୍ ବିଜନେସ୍ ସେଟଅପ୍ କରବି, ଆଉ ତମକେ ଗୁରାକେ ଜବ୍ ଦେବି, ବେଲେ ତମର ଉନ୍ନତି ହେବା କି ନି ହେ? ତମର ଉନ୍ନତି ହେବା, ତାର ସାଙ୍ଗେ ସାଙ୍ଗେ ମୋର୍ ବି ଉନ୍ନତି ହେବା। ଆଉ ସୁନ୍ଦରଗଡ଼େ ବିଜନେସ୍ ସେଟଅପ୍ କରିଛେଁ, ଆଉ ସେ ସାଉଦି ଆରବିଆର ଲୋକକେ ଡାକୁଛେଁ, ବେଲେ ସୁନ୍ଦରଗଡ଼ ଉନ୍ନତି ହେବା? ବୁଝି ହେବା କେଁ? ତ ନେକ୍ସଟ ପଏଣ୍ଟ ହେଲା କ୍ରିଏଟିଂ ଏମ୍ପ୍ଲୟମେଣ୍ଟ। ଆମକେ ରୋଜଗାର ଦେବାର ଅଛେ ସେନର୍ ଯୁବା ମାନକେ। ବୁଝି ହେଲା? ନେକ୍ସଟ ପଏଣ୍ଟ କାଣା ଅଛେ? ଆମେ ଗଭର୍ନମେଣ୍ଟ ସାଙ୍ଗେ ତାଲମେଲ କରି କରି ଆମର ବିଜନେସକେ ଚଲାମା। ଗଭର୍ନମେଣ୍ଟ ଯେନ୍ ରୁଲ ରେଗୁଲେସନ ବନେଇଛେ, ଗଭର୍ନମେଣ୍ଟର ରୁଲ୍ସ ରେଗୁଲେସନକେ ଫଲୋ କରି କରି ଆମେ ବିଜନେସ କର୍ମା। ବୁଝି ହେଲା? କହୁଛେ ଗଭର୍ନମେଣ୍ଟ ବ୍ୟାଟେରୀ ଗାଡ଼ି ୟୁଜ୍ କର, ବ୍ୟାଟେରୀ ଗାଡ଼ି ୟୁଜ୍ କର, ଆଉ ତମେ ସେ 1947 ବାଲା ଟ୍ରକ୍ ରଖିଛ, ଧୂଆଁ ଧୂଆଁ କରିଦଉଛେ ଥରେ ଚଲଲେ। ବୁଝି ହେଲା? ବୋଲେ ଏଟା ତ ରୁଲର ଖିଲାଫ ହେ ନା। ସରକାର EV promote କରୁଛେ, ତମେ ସେଇ ଜିନିଷ, ସେ ପୁରୁଣା ତମର ମେଥଡ ଥି ଚଲଉଛ ନ ଗାଡ଼ି ମଟର। ସରକାର ରାଗିଗଲେ ଫିର୍ ତମର କମ୍ପାନୀ ବନ୍ଦ ହେଇଯିବା। ତ ସରକାରର ଯେନ୍ ଯେନ୍ ନିୟମ କାନୁନ ଅଛେ, ସେ ନିୟମ କାନୁନକେ ଫଲୋ କର୍ମା। ସରକାର କହୁଛେ 8 ଘଣ୍ଟା କାମ କଲେ 500 ଟଙ୍କା ଦେବାର ଅଛେ, ତମେ 350 ଦଉଛ, 150 ଟଙ୍କା ଲେବରର ମାର୍ ଦଉଛ। ଏଟା ସରକାରର ନିୟମର ଖିଲାଫ ହେ କି ନୁହେଁ? ତ ସରକାରର ନିୟମକେ ମାନି କରି ଆମେ ବିଜନେସ କର୍ମା। ନେକ୍ସଟ ହେ, ଆମେ ଏନଭାୟରନମେଣ୍ଟକେ ବିନା ଡ୍ୟାମେଜ କରେ ଆମର ବିଜନେସ କର୍ମା। ଯେନ୍ଟା କି ଖାଲି ଲେଖା ହେଇଛେ, କେହି କରବାର୍ ନି, କରୁଛନ୍ ଭେଲ୍। ସଭେ ତ ମାନେ ଏନଭାୟରନମେଣ୍ଟକେ ପୁରା ଡ୍ୟାମେଜ କରବାର୍ ଥି ଲାଗିଛନ୍, ଲାଗିଛନ୍ କି ନି ଲାଗି? ଆଉ ଇଣ୍ଡିଆ ଥି ପୁରା କାଁ କହେବି ଅଶିକ୍ଷିତ, ତମେ ମାନେ ବି ଏ କାମ କରୁଥିବ, ମୁଇଁ ବି କରୁଥିଲି ଯେ ଛାଡ଼ିଦେଲି ନ, ମୋର୍ ଧୀରେ ଧୀରେ ଜ୍ଞାନ ହେଲା। ଡଷ୍ଟବିନ୍ ଅଛେ, ସେ ଡଷ୍ଟବିନ୍ ଥି ସେ ପକାବାର ଛାଡ଼ି ସେ ବାହାରେ ପକାବାର ଅଛେ, ମା କସମ ଖାଇ ଦେଇଛନ୍। ଡଷ୍ଟବିନ୍ ଦେଇଛେ ଭାଇ, ଦେଖ ଭାଇ, ଏଡ଼େ ବଡ଼ ଡଷ୍ଟବିନ୍ ଅଛେ, ପକାବାର ନି ନ, ସେ ବାହାରେ ତଲେ ପକାବେ, ଆଉ ସେ ତଲରଟାକେ ଫିର୍ ସେ ଗାଏ ଖାଏବା। ବସ୍ ଥି ଯାଉଛ, କୁରକୁରେକେ ପକେଇ ଦଉଛ ଯେନେ ଫିର୍ ତେନେ। କଲେଜ ଥି ପୁଡ଼ିଆ ଖାଇକି ଥୁକି ଦଉଛ। ବୋଲ ଝୁମାକେ ଶ୍ରୀ କହୁଛ। ସରକାର ତ କଲର ନି କରବାର, ଆମେ ବି ପୁଡ଼ିଆ ଖାଇକରି କଲର କରୁ। ହେ କି ନୁହେଁ? ତ ଇଟା ଖାଲି କହବାର ରେ, ବାକି ଆମେ ନିଜର ଲାଇଫ ଇମ୍ପ୍ଲିମେଣ୍ଟ କର୍ମା ବେଲେ ଆମର ଇଣ୍ଡିଆ ବି ସାଫ ସୁତର ଦିଖବା। ଯେନ୍ଟା କି ଆମେ ଗୁଟେ ଅନକଲଚର ସୋସାଇଟି ଥି ଜିଉଛାଁ। ଏ ପକେଇ ଦଉଁ, ହେଆଡ଼େ ପକେଇ ଦଉଁ, ସାମାନ କାଁ ଅଛି। ତ ଇତାର ମେନ୍ ମୋଟିଭ କାଣା କି ଏନଭାୟରନମେଣ୍ଟକେ ବିନା ଖରାପ କରେ, ମାନେ ବିନା ବେଶୀ ଡ୍ୟାମେଜ କରେ ଆମେ ଆମର ବିଜନେସ କର୍ମା। ବୁଝି ହେଲା? ଇଟା ଥିଲା କାଁ ଅବଜେକ୍ଟିଭ? Social objective. ଥର୍ଡ ଅଛି ହ୍ୟୁମାନ ଅବଜେକ୍ଟିଭ। ହ୍ୟୁମାନ ଅବଜେକ୍ଟିଭକେ ଇଣ୍ଡିଭିଜୁଆଲ ଅବଜେକ୍ଟିଭ ବି କହେସନ୍। ବୁଝି ହେଲା? ତ କାଣା ହ୍ୟୁମାନ ଅବଜେକ୍ଟିଭ? ଆମର କମ୍ପାନୀ ଥି ମାଲିକ କାମ କରସି କି ଏମ୍ପ୍ଲୟି ଗୁରା କାମ କରି କରି କମ୍ପାନୀକେ ଆଗଦି ବଢ଼ାସନ୍? ତ ଯେନ୍ ଏମ୍ପ୍ଲୟି କାମ କରୁଛେ ଆମର ନେ, ତାହାକେ ଟାଇମ ଥି ସାଲାରୀ ଦେବାର ଆମର କର୍ତ୍ତବ୍ୟ ଆଏ କି ନୁହେଁ? ତାର ଅସୁବିଧା ସୁବିଧା ଟିକେ ବୁଝବାର ଆମର କାମ ଆଏ କି ନୁହେଁ? ହେଁ? ତାକନେ ଯଦି ଭଲ୍ କାମ କରୁଛେ, ତାହାକେ ପ୍ରମୋସନ କରବାର କାମ ଆମର ଆଏ କି ନୁହେଁ? ହେଁ? ସେ ଗୁଟେ ଏମ୍ପ୍ଲୟିଟା ଭଲ୍ କାମ କରୁଛେ, ତାହାକେ ପ୍ରମୋସନ ନି କରି କରି ଆମର ରିଲେଟିଭ କେ ପ୍ରମୋସନ କରୁଛେଁ ବୋଲେ ଏମ୍ପ୍ଲୟିଟା ଡିମୋଟିଭେଟ ହେବା କି ନି ହେ? ମାନି ପକ ପ୍ରଭାତ ଆଉ ଶ୍ରବଣ ଅଛନ୍ ମୋର୍ କମ୍ପାନୀ ଥି। ପ୍ରଭାତଟା ମୋର୍ ରିଲେଟିଭ ଆଏ, ଶ୍ରବଣଟା ବାହାର ନୁ ଆଇଛେ। ସେ ବିଚରା ଯେ ମେହନତ ଥି କାମ କରୁଛେ, ପୁରା ଜି ଜାନ ଲଗେଇ ଦଉଛେ, ଚୋର ହେ। ଖାଲି କମ୍ପାନୀ କେ ଆଉଛେ, ଠୁକୁର ଠାକର କାମ କରି କରି ଚୁପଚାପ ଇଆଡ଼େ ସାଇଡ ମାରୁଛେ, କଲ୍ଟି ମାରୁଛେ। ନି ଥିସନ୍ କେଁ ଚୋର ଗୁଟେ ଗୁଟେ? ଯେନ୍ତା ମୁଇଁ କହିଥିଲି, ଡେସ୍କ ବେଞ୍ଚ ବୁହିବାର ଥି ମୁଇଁ ଚୋର ଥିଲି ଯେ, ଖାଲି ଛିଁ ଦେଉଥିଲି, ବାକି ଦୁଇଟା ବୁହୁଥିଲେ। ସେ ଇଟା ମୋର୍ ଛିଁବାର ଟାଇପର କାମ କରୁଛେ। ଆର୍ ସେ ବିଚରା ଯେ ପୁରା ମସ୍ତ କାମ କରୁଛେ। ଆର୍ ପ୍ରମୋସନ ଦେଲା ବେଲେ ଦେଇଛେ ମୁଇଁ ପ୍ରଭାତ କେ ପ୍ରମୋସନ, ମୋର୍ ରିଲେଟିଭ ଏ କହି, ବେଲେ ଶ୍ରବଣ ଡିମୋଟିଭେଟ ହେବା କି ନି ହେ? ତ ଫେୟାର ମେଥଡ ପ୍ରମୋସନ କରବାର ଅଛେ କି ନି ନ? ତାରପରେ ହମର କମ୍ପାନୀ ଥି, ହମର ବିଜନେସ ଥି ଆଉ ଚାର ପାଞ୍ଚଟା ଲୋକ ୟା ଫିର କମ୍ପାନୀ ତ ଥି ବହୁତ ସାରା ସେୟାର ହୋଲ୍ଡର କମ୍ପାନୀ ଥି ପଇସା ଲଗେଇଛନ୍। ତ ଆପନେ କାଏଁ ଆଶା ଥି ଲଗେଇଛନ୍ କମ୍ପାନୀ ଥି ପଇସା କି କମ୍ପାନୀ ପ୍ରଫିଟ କମାଲେ ହମେ ଭି କାଏଁ କରମୁ, ଟିକେ ପ୍ରଫିଟ ଖାଏମୁ କହି। ତ ତାହାକର ଭି ଚିନ୍ତା କରବାର କି ନି ହେ? ପ୍ରଫିଟ ହେଲେ ଟିକେ ଟିକେ ତାହାକୁ ଭି ଦେବାର ହେ। ହମର କମ୍ପାନୀ ଥି କ୍ରେଡିଟର ମାନେ ଉଧାର ଦେଇଛନ୍, ସାମାନ ସପ୍ଲାଏ କରଛନ୍, ଉଧାର ମେଟେରିଆଲ ଆନଛନ୍। ପ୍ରଫିଟ କମାଲେ ନିଜର ମାଇଝି ସଙ୍ଗ, ଛୁଆ ମାଇଝି ସଙ୍ଗ ବୁଲି ଭାଗି ଦେବ କାଏଁ? ତାହାକୁ ପହଲା ଦେବ ନା ଭାଇ। ସେମାନେ ଭରସା କରି କରି ତମର କମ୍ପାନୀ କେ ଉଧାର ସାମାନ ଦେଇଛନ୍, ହେଥିଲାଗି ତମେ ପ୍ରଡକ୍ସନ କରିଛ, ସାମାନ କେ ବିକିଛ। ଆର୍ କ୍ରେଡିଟର ମାନକେ ପ୍ରଫିଟ ହେଲେ ତାହାକୁ ପହଲା ଦେବାର କି ନୁହେଁ? ଇନଭେଷ୍ଟର ମାନକେ ଦେବାର, ଯେନ୍ଟା ବଞ୍ଚଲା ଲୋକ ରଖବାର। ବୁଝିହେଲା? ତ ଏଇଟା ହେଲା ଇଣ୍ଡିଭିଜୁଆଲ ଅବଜେକ୍ଟିଭ। କମ୍ପାନୀ ଯାହାର ନୁ ବନେଇଛେ, ଯେନ୍ ଲୋକ ହମର କମ୍ପାନୀ ବନାବାର ଥି ହାତ ଅଛେ, ସେମାନଙ୍କର ଡେଭଲପମେଣ୍ଟ କରବାଟେ କହେସନ୍ ଇଣ୍ଡିଭିଜୁଆଲ ଅବଜେକ୍ଟିଭ। ବୁଝିହେଲା? ଯେନ୍ତା କି ଏମ୍ପ୍ଲୟି ମାନକେ ସାଲାରୀ ଦେମା ଟାଇମ ଥି, ପ୍ରମୋସନ କର୍ମା, ଛୁଟି ବୁଟି ଦେମା ଟାଇମ ଥି, ମାନେ ଯେଭେ ଦରକାର କହ। ସବୁଦିନ ଛୁଟି ଦେମା କାଏଁ? ଲୋକ ତ ସବୁଦିନ ଛୁଟି ଚାହେସନ୍, ବିନା କାମ କରେ ପଇସା କମାମୁ ଚାହେସନ୍। ଚାହେସ କି ନି ଚାହବ? ମୁଇଁ ତ ନିଜେ ଚାହେଁସି। ହେନ୍ତା ତ ଜୀବନ ଏକ। ମୁଇଁ ଭାବସି କି ହଁ, ବନେ ପଇସା, ଅଥା ପଇସା, କାମ କୁମା କରି ଲାଗତା, ମନ ଲାଗତା, ଜାଣ କରସି। ତ ଏଇଟା ଥିଲା କାଁ ଅବଜେକ୍ଟିଭ। ତାପରେ ଦେଖମା ନ୍ୟାସନାଲ, ଏଇଟା ନି ଲେଖାବାର, ଏଇଟା ତ ବହିତେ ଅଛେ। ନ୍ୟାସନାଲ ଅବଜେକ୍ଟିଭ ମାନେ କାଣା? ହମର ଦେଶ କେ ଆମେ ଦେଖମା ପହଲା, ଦେଶ ହେ କି ନୁହେଁ? ଦେଶ ଯଦି ଠିକ ଅଛେ, ହମର ଦେଶ ଯଦି ଗ୍ରୋ କରୁଛେ, ଆମେ ଭି ଗ୍ରୋ କର୍ମା। ଦେଶର ଅର୍ଥନୀତି ଯଦି ଠିକ ନି ନ, ଦେଶର କଣ୍ଡିସନ ଠିକ ନି ନ, ତମେ କେନ୍ତା ଗ୍ରୋ କରବ? ତ ଦେଶର କେନ୍ତା ଗ୍ରୋ କର୍ମା? ईमानदारी से टैक्स ଦେମା, ଯାହା ପଇସା କମଉଛେ, ଚୋରି କରବାର ନି ନ। ବାକି ସବକର ମନ ଥି ଟିକେ ଚୋରି କରବାର ଲାଗି ଥିସି, ମୁଇଁ ବୁଝୁଛେଁ, ଖାଲି ପଢ଼ବାରଟା, ଚલો ପଢ଼ି ଦଉ, ईमानदारी से टैक्स ଦେମା କି ଦେବାର ହେଲା। ଟେକ୍ସ ଚୋରି କରବ ବୋଇଲେ ଫେର ଫସବ। ଟେକ୍ସ ଦେମା, ତାରପରେ ଏମ୍ପ୍ଲୟମେଣ୍ଟ ଯଦି ଜେନେରେଟ କର୍ମା, ରୋଜଗାର ଦେମା ବେଲେ ଦେଶର ଉନ୍ନତି ହେବା, ଆମର ଜିଡିପି ବଢ଼ବା। କିଏ ବୋ, କାହାକେ ଦେଖୁଛୁ? ହଁ, ଦେଶର ଜିଡିପି ବଢ଼ବା, ହେ କି ନୁହେଁ? ଆମର ଲେବର ଗୁରାକେ ଟ୍ରେନିଂ ଦେମା ୟା ଫିର ଏମ୍ପ୍ଲୟି ଗୁରାକେ କାଁ କର୍ମା, ଟ୍ରେନିଂ ଦେମା ବେଲେ ସେମାନେ ସ୍କିଲଫୁଲ ବନବେ। ହେଁ, ଡାଇରେକ୍ଟ ଲୁଙ୍ଗି ପିନ୍ଧି କରି ଯ କାମ କରି ନି କହେବ, ଟ୍ରେନିଂ ଦେଇକି ଲାଗ୍ସି। ତ ଇଟା ଥିଲା କାଣା? ନ୍ୟାସନାଲ ଅବଜେକ୍ଟିଭ। କାଣା ଥିଲା? ତ ଆମେ କାଣା ପଢ଼ଲା? ବିଜନେସର ଅବଜେକ୍ଟିଭ ବାରେ ଥି ପଢ଼ଲା। କାଁ ଯେ ଆମେ ବିଜନେସ କରୁଛାଁ, ବିଜନେସ କରଲେ କାଁ କାଁ ହେସି? ଫାର୍ଷ୍ଟ ଇକୋନୋମିକ ଅବଜେକ୍ଟିଭ, ଯେନ୍ଥି ନିଜର କମ୍ପାନୀ ବାରେ ଥି ଭାବବାରେ। ସୋସିଆଲ ଅବଜେକ୍ଟିଭ ମାନେ କାଣା? ସୋସାଇଟି ବାରେ ଥି ଧ୍ୟାନ ଦେବାରେ, ଇଣ୍ଡିଭିଜୁଆଲ ଥି ୟା ଫିର ହ୍ୟୁମାନ ଭି କହିପାର। ଲୋକମାନେ, ଯେନ୍ ଯେନ୍ ଲୋକମାନେ ଆମର କମ୍ପାନୀ କେ ବନାବାର ଥି ହେଲ୍ପ କରୁଛନ୍, କାମ କରୁଛନ୍, ସେମାନଙ୍କର ବାରେ ଥି ଧ୍ୟାନ ଦେମା। ଆଉ ନ୍ୟାସନାଲ ଅବଜେକ୍ଟିଭ କାଣା? ଆମେ ଦେଶ ଲାଗି କାଣା କଣ୍ଟ୍ରିବ୍ୟୁଟ କରି ପାରମା, ସେଟା ଧ୍ୟାନ ଦେବାର। CONVERT, ହେ, କନଭେଣ୍ଟ ନି ଲେଖିଦେବ ନ, ମୋର୍ ସବୁଟା ଏକା ଏକା ଦିଖସି। CONVERT, convert. ତ ଇଣ୍ଡଷ୍ଟ୍ରି ବାରେ ଥି ଦେଖମା, ବିଜନେସ ପଢ଼ି ପକାଲା, ଇଣ୍ଡଷ୍ଟ୍ରି ପଢ଼ମା। ଇଣ୍ଡଷ୍ଟ୍ରି କାହାକେ କହେସନ୍? ଯେନେ ସାମାନ କେ ବନା ଯିସି, ସେଟା ହେଲା ଇଣ୍ଡଷ୍ଟ୍ରି। ଆଉ ଯଦି ଇଂଲିଶ ଥି କହମା, where raw material converted into finished good, it is called industry. ଯେନେ हमर रॉ मटेरियल ମାନେ କଞ୍ଚା ମାଲ କେ ସାମାନ ବନାସନ୍, ସେଟାକେ କହେସନ୍ କାଣା? ଇଣ୍ଡଷ୍ଟ୍ରି। କାଁ କହେସନ୍? କଞ୍ଚା ମାଲ ମାନେ ଏଟା ନି ବୁଝବ କି ଭିଜେଇ କରି ବନାବାର ଅଛି। ବୁଝି ପାରଲ ବେ? ମୁଇଁ ଛୁଆ ଥିଲି ବେଲେ ହେନ୍ତା, କଞ୍ଚା ମାଲ କହିଲେ କାଁଟା ଭିଜେଇ କରି ବନାବାର ଅଛି ନି। କଞ୍ଚା ମାଲ କହିଲେ ଯେନ୍ଟା ବେସିକ ଜିନିଷ ହେ, ଯେନ୍ତା କି ତମର ସାର୍ଟ ବନାବାର ଥି କଞ୍ଚା ମାଲ କେନ୍ଟା ହେ? କପା ଆଏ କି ନୁହେଁ? ହେନ୍ତା ଅଟା ବନାବାର ଥି କଞ୍ଚା ମାଲ କେନ୍ଟା ହେ? ଗହମ। ଆଉ କାଁ ହେଇପାରବା? ଆଉ ଆଇରନ୍ ବନାବାର ଥି ର ମେଟେରିଆଲ କାଣା? କଞ୍ଚା ମାଲ କେ ର ମେଟେରିଆଲ କହେସନ୍। ଯେନ୍ ଷ୍ଟିଲ୍ ଫିଲ୍ ଦିଖୁଛେ, ଲୁହା ପଥର, ଆଇରନ୍ ଓର୍, ହେ କି ନୁହେଁ? କଞ୍ଚା ମାଲ କହିଲେ ସେ ଭିଜଲା ମାଲ ହେଟା ନି ହେ, କଞ୍ଚା ମାଲ କହିଲେ ଅଲଗାଟା ହେ, ର ମେଟେରିଆଲ କେ କହେସନ୍। ମୁଇଁ ଛୁଆ ଥିଲି ବେଲେ ହେନ୍ତା ବୁଝୁଥିଲି, କଞ୍ଚା ମାଲ କହିଲେ ଭିଜଲା ମାଲ କେନ୍, 4-5 ପଢୁଥିଲି ବେଲେ ନି ଜାନି ନା। ତ ଇଣ୍ଡଷ୍ଟ୍ରି କାହେ କହେସନ୍ ବୁଝିଲ? ଇଣ୍ଡଷ୍ଟ୍ରି ତିନ୍ ପ୍ରକାର ଅଛେ। କେତେ ପ୍ରକାର ଅଛେ? ଫାର୍ଷ୍ଟ ହେଲା ପ୍ରାଇମେରୀ ଇଣ୍ଡଷ୍ଟ୍ରି, 2 ନମ୍ବର ହେଲା ସେକେଣ୍ଡାରୀ ଇଣ୍ଡଷ୍ଟ୍ରି, ଆଉ 3 ନମ୍ବର ହେଲା ଟର୍ସିଆରୀ ଇଣ୍ଡଷ୍ଟ୍ରି। ତ ଫାର୍ଷ୍ଟ ପଢ଼ମା ପ୍ରାଇମେରୀ ଇଣ୍ଡଷ୍ଟ୍ରି ବାରେ ଥି। ପ୍ରାଇମେରୀ ଇଣ୍ଡଷ୍ଟ୍ରି ପହଲା ଇଣ୍ଡଷ୍ଟ୍ରି ହେ ସବୁ ଇଣ୍ଡଷ୍ଟ୍ରିର। ତ ପ୍ରାଇମେରୀ ଇଣ୍ଡଷ୍ଟ୍ରି ମାନେ କାଣା? ଯେନ୍ଟା ହମର ଷ୍ଟାର୍ଟିଂ ପଏଣ୍ଟ ହେ କେନ୍ସି ବି ପ୍ରଡକ୍ଟ ବନବାର, ତାକେ କହେସନ୍ ପ୍ରାଇମେରୀ ଇଣ୍ଡଷ୍ଟ୍ରି। ଯେନ୍ତା କି ତମେ ଯେନ୍ ଚାଉଲ ଖାଉଛ, ଚାଉଲ ନି ଖାଉଛ କେଁ? ତ ଚାଉଲର ମାନେ ସୋର୍ସ କେନ୍ଟା? ଧାନ। ତ ଧାନ ଚାଷ କରବାଟା ଆମର ପ୍ରାଇମେରୀ ଇଣ୍ଡଷ୍ଟ୍ରି ହେ। ଧାନ ନୁ କାଁ ହେସି? ଧାନ କେ, ଧାନ ମାନେ କାଟା କୁଟା କରସନ୍, ତାରପରେ ପ୍ରୋସେସ କରିକି ଚାଉଲ ବନାସନ୍। ତ ଧାନଟା ହେଲା କାଣା? Primary industry. ତମେ ଯେନ୍ ଇ ବିଜଲି ଜଲୁଛେ, ଇଲେକ୍ଟ୍ରିସିଟି ଅଛେ, ତଲେ ବସି ଥଣ୍ଡା ଧୁକା ପାଉଛ, କେନୁ ପାଉଛ? କୁଇଲା। ତ ଇ ବିଜଲିର ପ୍ରାଇମେରୀ ଇଣ୍ଡଷ୍ଟ୍ରି କାଣା ହେ? ପହଲା କେନୁ ବାହାରୁଛେ? କୁଇଲା। ତ କୁଇଲା କେ ଆମେ କାଁ କରୁଛାଁ? ତଲୁ ଏକ୍ସଟ୍ରାକ୍ଟ କରୁଛାଁ, ଆଉ ସେକେ କାଁ କାଁ କରି କରି ବିଜଲି ବନଉଛାଁ। ତ କୁଇଲାଟା ଆମର ପ୍ରାଇମେରୀ ଇଣ୍ଡଷ୍ଟ୍ରି ହେ। ତ ଯେନ୍ଟା ଷ୍ଟାର୍ଟିଂ ହେ, ପ୍ରଡକ୍ସନ କରୁଛାଁ ୟା ଫିର ସାମାନ କେ ଏକ୍ସଟ୍ରାକ୍ଟ କରୁଛାଁ, ବୁଝିହେଲା, ୟା ଫିର ପ୍ରୋସେସ କରୁଛାଁ, ସେଟା ହେଲା ପ୍ରାଇମେରୀ ଇଣ୍ଡଷ୍ଟ୍ରି। ବୁଝି ପାରଲ କି ନି ପାରଲ? ହଁ ୟା ନା? ପ୍ରାଇମେରୀ ଇଣ୍ଡଷ୍ଟ୍ରି ବୁଝଲ ତ? ଯେନ୍ତା କି ହମର ଇ ଲୁହା, ଲୁହାଟା ଛଡ଼ ବନିଛେ, କେନ୍ତା ବନିଛେ? ପ୍ରାଇମେରୀ ଇଣ୍ଡଷ୍ଟ୍ରି। କେନୁ? ଲୁହା ପଥର କେ ପହଲା ତଲୁ କୁଡ଼ଲ, ତାରପରେ କାନ ଛଡ଼ ବନଲା କି ପହଲା ନୁ ଛଡ଼ ବନିଥିଲା ନ? ଭଗବାନ ଅଟୋମେଟିକଲି ଧର ବାବୁ ଆଦେ ଘର ବନାବୁ କହି ବନେଇଥିଲେ ଟାଏଟ୍ କି ଝରକା? କେନୁ? ଲୁହା ପଥର ନୁ। ତ ପ୍ରାଇମେରୀ ଇଣ୍ଡଷ୍ଟ୍ରି ସେଟା ଏ। ଯେନ୍ ଚାଉଲ ଖାଉଛ, ପହଲା କାଣା ବନସି? ଧାନ ବନସି କି ଚାଉଲ ଅଟୋମେଟିକଲି ସେ ଫାର୍ମର ଚାଉଲ କେ ଦେଇ ଦେସି, ଧର ଖାଅ କହିନି? ଗହମ ଯେନ୍ ଅଟା ଖାଉଛ, ଗହମ ନୁ ବନସି ନା, ତ ଗହମଟା ପ୍ରାଇମେରୀ ଇଣ୍ଡଷ୍ଟ୍ରି ଏ। ବୁଝି ହେଲା? ଯେନ୍ ଲୁହା ବନିଛେ, ଏଟା କେନୁ ବନିଛେ? ଆଇରନ୍ ଓର୍, ଆଇରନ୍ ଓର୍ ଟା ପ୍ରାଇମେରୀ ଇଣ୍ଡଷ୍ଟ୍ରି ଏ। ବୁଝି ପାରଲ କି ନି ପାରଲ? ଫ୍ୟାକ୍ଟ୍ରି ଥି ଯେନ୍ ହିଟ୍ ଜେନେରେଟ୍ କରସନ୍, ଇଲେକ୍ଟ୍ରିସିଟି ବନାସନ୍, ହିଟ୍ କେନୁ ବନସି? କେନୁ ବନସି? କୁଇଲା ନୁ, କୁଇଲାଟା ପ୍ରାଇମେରୀ ଇଣ୍ଡଷ୍ଟ୍ରି ଏ। ପ୍ରାଇମେରୀ ଇଣ୍ଡଷ୍ଟ୍ରି ମାନେ କାଣା? ରୁଟ୍ ନୁ ଯେନ୍ଟା ଜୁଡ଼ି ହେଇଛେ, ଯେନ୍ଟା ମୂଲ ଏ, ମୂଲ ମାନେ ବୁଝଛ ତ? ଏଟା ପ୍ରାଇମେରୀ ଇଣ୍ଡଷ୍ଟ୍ରି ଏ। ଠିକ୍ ଅଛେ? ସେକେଣ୍ଡାରୀ ଇଣ୍ଡଷ୍ଟ୍ରି କାହାକେ କହେସନ୍? ପ୍ରାଇମେରୀ ଇଣ୍ଡଷ୍ଟ୍ରିର ସାମାନ କେ ଟିକେ ପ୍ରୋସେସିଂ କରି କରି ଯେନ୍ ସାମାନଟା ବନି, ସେଟା ସେକେଣ୍ଡାରୀ ଏ। ଧାନ କେ ପ୍ରୋସେସିଂ କରି କରି ଚାଉଲ ବନେଇ ଦେସନ୍, ସେଟା ସେକେଣ୍ଡାରୀ ଏ। ଗହମ କେ ପିସି ପୁସା କରି ପ୍ରୋସେସ କରି କୁରା କରି ଯେନ୍ କାଣା ବନାସନ୍ ବୋ? ଅଟା, ହେଟା ସେକେଣ୍ଡାରୀ ଏ। ଆଇରନ୍ ଓର୍ କେ ଫ୍ୟାକ୍ଟ୍ରି ଥି କାମ କୁମା ବନେଇ କରି ଲୁହା, ଛଡ଼, ଟାଏଟ୍ ବାଏଟ୍ ସବୁ ବନଉଛନ୍, ସେ ସେକେଣ୍ଡାରୀ ଏ। ବୁଝି ହେଲା? ଅଣ୍ଡା କେ ମାନେ ସିଝେଇ ସୁଝା କରି ସେ ବର୍ଗର ଫର୍ଗର, ସେଟା ସେକେଣ୍ଡାରୀ ଏ। ପ୍ରାଇମେରୀଟା ତ ଅଣ୍ଡା ଏ ନା। କୁକୁଡ଼ା କେ ଫ୍ରାଏ ବ୍ରାଏ କରି କରି KFC ବନେଇ କରି ବିକି ଦଉଛନ୍, ସେକେଣ୍ଡାରୀ ଏ। ତ ସେକେଣ୍ଡାରୀ କାହାକେ କହେମା? ପ୍ରାଇମେରୀ ଇଣ୍ଡଷ୍ଟ୍ରି କେ ପ୍ରୋସେସିଂ କରି କରି ଯେନ୍ ସାମାନଟା ବନାସନ୍, ସେକେଣ୍ଡାରୀ ଏ। ବୁଝି ହେଲା? ବତାଉଛେଁ, ଟର୍ସିଆରୀଟା ସର୍ଭିସ ଇଣ୍ଡଷ୍ଟ୍ରି ଏ। ତାରପରେ କପା କେ ପ୍ରୋସେସିଂ କରି କରି ଆମେ ସୂତା ବନେଇ କରି ସାର୍ଟ ବନେଇ ଦଉଛେଁ, ଏଟା ହେଲା କାଏଁ? ସେକେଣ୍ଡାରୀ ଏ। କପାଟା ପ୍ରାଇମେରୀ ଏ ନା, ହଏ କି ନୁହେଁ? ତ ସେକେଣ୍ଡାରୀ ମାନେ କାଣା? ପ୍ରାଇମେରୀ କେ ବ୍ୟୁଟିଫୁଲ ବନେଇ ଦେଲେ ସେକେଣ୍ଡାରୀ ହେଇଯିସି। ବୁଝି ହେଲା କି ନି ହେଲା? ବୁଝଲ? ତାରପରେ ନେକ୍ସଟ ହେଲା ଟର୍ସିଆରୀ ୟା ଫିର ସର୍ଭିସ ଇଣ୍ଡଷ୍ଟ୍ରି। ଏଟାକେ କାଁ କହେସନ୍? ତ ସର୍ଭିସ ଇଣ୍ଡଷ୍ଟ୍ରି ଥି କିଛି ବନା ବୁନି କରା ନି ଯାଏ, ଆଉ କିଛି ଫର୍ଦର ଜିନିଷ କିଛି କରା ନି ଯାଏ। ଇ ସର୍ଭିସ ଇଣ୍ଡଷ୍ଟ୍ରି କାଁ କରସି? ଇ ଦୁହି ଇଣ୍ଡଷ୍ଟ୍ରି କେ ହେଲ୍ପ କରସି ଆଗଦି ବଢ଼ାବାର ଲାଗି। କାଁ କରବାର ଲାଗି? ଆଗଦି ବଢ଼ାବାର ଲାଗି। ଯେନ୍ତା କି ତମେ ତ ବନେଇ ପକାଲ, କପା ପ୍ରାଇମେରୀ ହେ, କପା ନୁ ତମେ ସାର୍ଟ ବନେଇ ପକାଲ, ସେକେଣ୍ଡାରୀ ହେଇଗଲା। ସେ ସାର୍ଟ କେ ବିକଲେ ତ ତମେ ପଇସାଟା କମାବ ବୋ, ହେଁ? କି ଘରେ ଥାଉନ୍ ଥାଉନ୍ ପଇସା କମେଇ ପକାବ? ତ ବିକବାର କାମ କାହାର ହେ? ଟ୍ରାନ୍ସପୋର୍ଟେସନ, ତମର ସାର୍ଟ କେ ଇ ସୁନ୍ଦରଗଡ଼ ନୁ ଚାରିଆଡ଼େ ବିକବ କି ନି ବିକବ? ତ ଟ୍ରାନ୍ସପୋର୍ଟେସନ କାମ କାହାର ହେ? ଟର୍ସିଆରୀ। ତମେ ସାର୍ଟ ନଉଛ ୟା ଫିର ତମର କମ୍ପାନୀର ସାମାନ ନଉଛ, ବାଟେ କେନ୍ ଆକ୍ସିଡେଣ୍ଟ ହେଇକରି ସବୁ ଜଲି ଜୁଲା ଗଲେ ବୁଡ଼ବ କି ନି ବୁଡ଼? ତ ସେଥିର୍ଲାଗି ଇନ୍ସୁରାନ୍ସ କରବ କି ନି କର? ତ ଇନ୍ସୁରାନ୍ସଟା କାଁଟା? ତମେ ଯେନ୍ ସାର୍ଟ ବନେଇଛ କି ଯାଣା ବି ସାମାନ ବନେଇଛ, ଲୋକମାନେ କେନ୍ତା ଜାନବେ? ଚୁପଚାପ ବିକବ ବେଲେ ଜାନବେ କେଁ? ଗଞ୍ଜେଇ କେଁ କି ମଦ ଚୁପଚାପ ବିକବ? ଆଡଭର୍ଟାଇଜ କରବ କି ନି କର? ଲୋକମାନେ ଜାନଲେ ତ ଘିନବେ ତମର ନୁ ସାର୍ଟ। ଆଡଭର୍ଟାଇଜମେଣ୍ଟଟା କାଣା? ତମର ସାର୍ଟ ପଠାଲ ୟା ଫିର ତମର ସାମାନ ପଠାଲ, ଇନୁ ଦିଲ୍ଲୀ ପଠାଲ, ଫିର ଦିଲ୍ଲୀ କେ ତମେ ପଇସା ନେଇ ଯିବ କେଁ? ଦିଲ୍ଲୀ ନୁ ଚୁପଚାପ ତ ଫୋନ ପେ ମାରବା, ଇଆଡ଼େ ସୁନ୍ଦରଗଡ଼ କେ ପଠେଇ ଦେବା, ଲାଖେ ଟଙ୍କା କ୍ରେଡିଟ ହେଇଯିବା। କିଏ କରୁଛେ? ବ୍ୟାଙ୍କ କରୁଛେ କି ନି କରେ? ଏଟା କାଣା? ତ ଟର୍ସିଆରୀ ଇଣ୍ଡଷ୍ଟ୍ରି ନେ କିଛି ସାମାନ ବାମାନ ବନା ନି ଯାଏ, ଇ ପ୍ରାଇମେରୀ ଆଉ ସେକେଣ୍ଡାରୀ କେ କେନ୍ତା ଆଗଦି ବଢ଼ାବା, ମାନେ କାଣା, ଯେନେ ପ୍ରଡକ୍ସନ ହଉଛେ ସାମାନ, କେନୁ କନଜ୍ୟୁମର ତକ୍ ପହୁଞ୍ଚାବାର କାମ କରସି ଟର୍ସିଆରୀ। ବୁଝି ହେଲା? ତ ବୁଝିଲ ପ୍ରାଇମେରୀ, ସେକେଣ୍ଡାରୀ, ଟର୍ସିଆରୀ କାଣା ହେ ଯେ? ପ୍ରାଇମେରୀ ଥି ଫେର୍ ଦୁଇଟା ଅଛେ, ସେଟା ନି ବତାବାର। ଗୁଟେ ହେଲା ଏକ୍ସଟ୍ରାକ୍ଟିଭ, ଗୁଟେ ହେଲା ଜେନେଟିକ। ଏକ୍ସଟ୍ରାକ୍ଟିଭ କହିଲେ କାଣା? ଯେନ୍ କୁଇଲା ପୁଇଲା ବହରଉଛ, ହେଟା ଏକ୍ସଟ୍ରାକ୍ଟ। ଏକ୍ସଟ୍ରାକ୍ଟ ମାନେ କୁଡ଼ି କରି ବାହାର କରବାରଟା। ଆଉ ଜେନେଟିକ ମାନେ କାଣା? ଯେନ୍ କୁକୁଡ଼ା, ଚିଙ୍ଗରା ଇ ସବୁ ଚାଷ କରୁଛ, ହେଟା ଜେନେଟିକ ଆଏ, ଫିସରୀ ବିସରୀ, ହେଲା, ଫୁଲ ବୁଲ ଚାଷ କରୁଛ ଯେ।